ନମସ୍କାର, ମୋର ଭାଷା ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁଁ। ଆଜି ଆମେ ଅଛୁ ଟିଟଲାଗଡ଼ ବ୍ଲକ ଅନ୍ତର୍ଗତ ସିହନୀ ଗ୍ରାମ ପଞ୍ଚାୟତର ବଛାଜୁଡ଼ା ଗାଁରେ। ଆଜି ଡେଟ୍‌ରେ ଆଚ୍ଛା ଆଚ୍ଛା ଲକ୍ଷପତି କୋଟିପତି ମାନେ ମାତ୍ର 1 ଇଞ୍ଚ ଜାଗା ନାଇଁ ଛାଡ଼ବାର, ତାଙ୍କର ଏତ୍କି ମାନବିକତା ନାଇନ। ମାନେ ସମାଜର ଉନ୍ନତି ବିକାଶ ଯେତେବେଲେ କଥା ଆଏସି, ଲକ୍ଷପତି ମାନେ, କୋଟିପତି ମାନେ ତାଙ୍କର ଟିକେ ବି, ମାନେ ଇଞ୍ଚେ ବି ଜାଗା ନାଇଁ ଛାଡ଼ନ୍। ତ ଟିକେ ଜାଗା ଛାଡ଼ବାର୍ ଲାଗି ସମସ୍ତେ କୁଣ୍ଠାବୋଧ ହେସନ୍। ତ ଏନ୍ତା ଇନେ ମାନବିକତା ସାଜିଛେ, ଗୁଟେ ଗାଁରେ ଅଛୁ ବର୍ତ୍ତମାନ ବଛାଜୁଡ଼ାରେ। ଦେଖୁଛନ୍ ଇନର ଗ୍ରାମାଞ୍ଚଳ ବାସୀ, ଇନର ଗାଁର ଯେନ୍ ରାସ୍ତା, ମୁଖ୍ୟ ରାସ୍ତାଟା କଞ୍ଜେଷ୍ଟେଡ ହେଇଯାଇଛେ, ପୁରା ଗଳି ସନ୍ଧି ଭଳିଆ ରାସ୍ତା ହେଇଯାଇଛେ। ତ ଇନେ ସ୍ୱ ଇଚ୍ଛାରେ ନିଜର ଜାଗା ଇନେ ଛାଡ଼ି ଦଉଛନ୍, ରାସ୍ତାଘାଟ ଟିକେ ହଉ, ଭଲ୍ ହିସାବରେ ବିକାଶ ହେବା, ଇ ପରିବେଶଟେ ଗାଁର ବିକାଶ ହେବା ବୋଲିକରି ନିଜର ଜାଗା ଛାଡ଼ି ଦଉଛନ୍। ପୁରା 5 ଫୁଟ 10 ଫୁଟ ଲେଖା ଜାଗା ଛାଡ଼ି ଦଉଛନ୍। ଇନେ ଖପର ଘର ମାନେ ଯେନ୍ତା ଗରିବ ଶ୍ରେଣୀର ଲୋକମାନେ ଅଛନ୍, ତାଙ୍କର ପୁରା କମ୍ କମ୍ ଜାଗା ଥାଇ କରି ବି ସେମାନେ ନିଜର ଗାଁର ଉନ୍ନତି ଲାଗି ନିଜର ଘର ଦ୍ୱାର ଭାଙ୍ଗି ଦଉଛନ୍, ନିଜେ ଭାଙ୍ଗି ଦଉଛନ୍। ଦେଖୁଛନ୍ କେନ୍ ଭଳିଆ ମାନେ ପରିବେଶ ଦେଖୁଛନ୍, ପୁରା ଅତି ନିମ୍ନ ଶ୍ରେଣୀର ଘର ଦ୍ୱାର ମାନେ ଅଛେ, ପୁରା ଖପର ଘର ମାନେ, ମାଟି ଘର ମାନେ, ଏଇଟା ଝୋପଡ଼ି ପଟ୍ଟି ଘର ମାନେ ବି ଅଛେ। ନିଜେ ଏଇଟା ଭାଙ୍ଗି ଦଉଛନ୍ ଆଉ ଗାଁର ବିକାଶ ଚିନ୍ତା କରୁଛନ୍। କିନ୍ତୁ ସହରାଞ୍ଚଳରେ ଦେଖବେ 1 ଇଞ୍ଚ ବି ଜାଗା ନି ଛାଡ଼ନ୍। ଏତ୍କି ଟିକେ ଜାଗା ଲାଗି ଭାଇ ଭାଇ ଝଗଡ଼ା, ମାରପିଟ, କୁଟା ହଣା ହଉଥିସନ୍, ଆପଣ ଦେଖିଛନ୍ ବହୁତ ଜାଗାରେ। କିନ୍ତୁ ଇନେ ବିବେକ ଦେଖେଇଛନ୍ ଆର୍ ମାନବିକତା ବଞ୍ଚି ରହିଛେ ଆଜି ବି ବୋଲିକରି ଉଦାହରଣ ସାଜିଛନ୍। ତ ଆସୁନ୍ ଆମେ ଏନେ ସିଧାସଳଖ ପଚରାମା ଇନର ଗ୍ରାମବାସୀ କାଣା କହୁଛନ୍ ଇ ବିଷୟକେ ନେଇକରି। ଆମକେ ସରକାର ଖୁସି ଥି ଛାଡ଼ି ଦିସନ୍ ଆମକେ ଠାନ୍, ଆମକେ ଯେନ୍ ବାଡ଼ୁ ଜାଗା ଖନ୍ ଦିଅ। କାଁ ଥିଲେ ଛାଡୁଛ? ଛୋଡ଼ ହବା ବୋଲିକରି, ଗାଡ଼ି ମଟର ଚାଲୁଛେ ଯେ। ନମସ୍କାର କରୁଛେଁ, ମକେ ଜାଗା ଟିକେ ଏଖା ଦିଅ, ଟିକେ ଦିଅ। ଜାଗା ନି ଥିଲେ ମୁଇଁ କେନିକେ ଯିମି କହ? କେତେ ଅବସ୍ଥା ଗୁଲଗୁଲା ହେଇକରି ଆମେ ଜାଗା ମାଗୁଛୁଁ ତମ। ରୋଡ ବନୁଛେ, ଜାଗା ନାଇଁ ନା, ବେଲେ ଆମେ ଗରିବ ମାନେ କେନିକେ ଯିମୁ? ଯାର ଜାଗା ନାଇଁ ଥିବା ତ ସେ କେନିକେ ଯିବା? ସରକାର ତରଫରୁ ଆମକେ ସୁବିଧା ଦରକାର। ଇ ଘର ଯଦି ଏନ୍ତା ଥିବା ବେଲେ ଆମେ କେନିକେ ଯିମୁ? ଯଦି ଭାଙ୍ଗି ଦେବା ବେଲେ ଆମର ତ ସୁବିଧା ନାଇଁ ନା। ଆମର ଛୁଆ ମାନେ ଛୋଟ ଛୋଟ ଅଛନ୍, ଆମର ତ କିଛି କମାନି ନାଇଁ ନା, ଖେତ ଖଲା ନାଇଁ ନା, ତ ବେଲେ କେନ କମାମୁ? ସରକାର ତରଫରୁ ଆମକେ କିଛି ଜାଗାର ସୁବିଧା କରବେ ଆର୍ ଆମର ଲାଗି ଟିକେ କିଛି କାଣା କରବେ ସରକାର ତରଫରୁ। ଜାଗା ଖଣ୍ଡେ ନାଇଁ ଦେଲେ ମୁଇଁ କେନ୍ ଜାଗାରେ ଥିମି? ରୋଡ ଯଦି ବି ଯିବା ବୋଲେ କେନ୍ ଠାନେ ଥିମି ମୁଇଁ? ସେ ସୁବିଧା ଟିକେ କରିଦିଅ, ମୋର୍ ଘରକେ ଉଧେଇ ଦିଅ କି ତମେ ଯାହା ବି କର। ଆର୍ ସରକାରକେ ଆର୍ ଆମେ କାଏଁ ବୋଲି ପାରମୁ? ତମେ ସୁବିଧା କଲେ ଏକା ଆମେ ସୁବିଧାରେ ରହିମୁ। ହେଁ? ଆର୍ ତମେ ସୁବିଧା ନାଇଁ କଲେ ଆର୍ କେନ୍ତି କରମୁ? ଅବସ୍ଥା ହେମୁ କି ନାଇଁ ହେମୁ କହ? ସବୁ ତ ସୁବିଧା କରୁଛ, ଆମକେ ବି ଗରିବକେ ଟିକେ ସୁବିଧା କର। ଏ ରାସ୍ତା ଯେନ୍ ହଉଛି, ଆପଣ ଖୁସି ଅଛନ୍ କି ନାଇଁ? ହଁ, ଖୁସି ଅଛୁ, ଆମର ବି ଲାଭ ଅଛେ। ହେଁ, ଆମର ବି ଲାଭ ଅଛେ। ଜାଗା ଟିକେ ରୋଡ ହେଲେ ଆମର ବି ସୁବିଧା ହେବା, ଆମକେ ବି ସରକାର ଟିକେ ସୁବିଧା କରନ୍। ହେଁ? ସରକାର ଆମର ଲାଗି ବି ବଡ଼ ହଉଛେ, ଆମକେ ବି ଟିକେ ସୁବିଧା କରନ୍। ରୋଡ ହେଲେ ଦୁନିଆକେ ଯେ ରୋଡ ଦୁନିଆ ଗାଁକେ ଯେ ବନାର, ଆମର ଗାଁ ନାଇଁ ବନବାର ଅଛେ କେ? ସରକାର ବନଉଛେ ତ ବନବା, ଆମେ ଛାଣି ଦେମୁ ଯେ ଆମକେ ଟିକେ ସୁବିଧା କରବାର ଅଛେ ଚୁପ କରି। ଦେଖ, କୌଣସି ଘର ଋଣ ବି ନାଇଁ କି କିଛି ବି ନାଇଁ ଆମର। ଦେଖ, ହାନ୍ତି ଅବସ୍ଥା ହେଇକରି ଅଛୁଁ ଆଜ୍ଞା ଆମେ, ସେଥିର୍ ଲାଗି ଆମେ ଏତ୍କି ମାର ରଡ଼ି କରି କହୁଛୁଁ, ନେଲେ ନାଇଁ କହୁଛୁଁ। ଜାଗା ତ ଛାଡ଼ମୁ ଏକା ଛାଡ଼ମୁ ଯେ ଆମକେ ତମେ ଟିକେ ସୁବିଧା କରବାର ଅଛେ। ଆମକେ ଜାଗା ଟିକେ ବି ଦେବାର ଅଛେ, କି କେନ୍ ଜାଗା ସୁବିଧା କରି ଦେବାର ଅଛେ, ଆର୍ ଘର ଋଣ ଟିକେ ବି ଆମକେ ଚପ କରି ମିଲବାର ଅଛେ, ସେଟା ଆମେ ମାଗୁଛୁଁ। ଏଛେନ୍ ତ ଉଦୟ ଭୁସ୍କୁଲେ ଦେଲେ କେନ୍ ଜାଗାରେ ଥିମୁ? ସେଟା ଗୋଟେ ବି ତ ଆମକେ ଆପଣ ସାହାଯ୍ୟ କରବ। ତମକେ ମୁଇଁ ଜୁହାର କରୁଛେଁ, ହେତ୍କି ଏକା ମାଗୁଛେଁ, କିଛି ନାଇଁ। ହଁ, ଅସୁବିଧା କାଣା ହେଇଛେ? ଏବେ ଘର ଦ୍ୱାର ତ ସବ୍ ଭାଙ୍ଗୁଛେ ଆଜ୍ଞା, ହେଥିର୍ ଲାଗି ତ ଭାଙ୍ଗି ଦଉଛୁଁ ଘର ଦ୍ୱାର। କାଁ କରବାର୍ ଲାଗି ଭାଙ୍ଗୁଛ ଏଟା? ଏଟା ରୋଡ ହବାର୍ ଲାଗି। ରୋଡ ହବାର୍ ତ ଖୁସି ଅଛ କି ନାଇଁ? ହଁ, ଖୁସି ଅଛେ ଆଜ୍ଞା। ଆମକେ ଜଗା ବାଡ଼ି ଟିକେ ମିଲୁ। କେତେ ଜାଗା ତମର? ନାଇଁ ହେଲେ ବି 1-2 ଡିସମେଲ ବି, 1-2 ଡିସମେଲ ବି, 1-2 ଡିସମେଲ ବି ତ କେନ୍ ଲୋକେ ଦେଲେ ବନାମା। ଆଚ୍ଛା, ଏଟା ତମର ନିଜର ଜାଗା ନାଇଁ ସେ? ନିଜର ଜାଗା ନାଇଁ ସେ, ପୁନିଆର ହଏ ପୁନି, ନାଇଁ ସେ ପୁନିଆର ହଏ ପୁନି, ନାଇଁ ସେ ପୁନିଆର ହଏ ପୁନି। ହଏ, ଆର୍ କା। ତ ବର୍ତ୍ତମାନ ସରକାର କାଣା? ହଁ? ସରକାରକେ କାଣା କହେବ? କାଣା କହେବୁ, ପଇସା ପଇସି ମିଲୋ ତ ବୋଲୁଛୁଁ, ଜାଗା ଟିକେ ମିଲୋ। କାଣା ଅସୁବିଧା କାଣା? ଅସୁବିଧା ତ ଘରର୍ ଲାଗି, ରହେବାର୍ ଲାଗି, ଖୁସି ବାସି ଥି ଆମେ ଘର୍ ଇଟା ଜାଗା ଛାଡ଼ି ଦଉଛୁଁ। ସରକାର ଆମକେ ଯେନ୍ତା କରି ପୁନି ଟିକେ ସାହାଯ୍ୟ କରୁ। ହଏ। ତମର ଯେନ୍ ଜାଗା ଥିଲା ହେଟା ସରକାରୀ? ହଁ। ଏଟା ଦେଖ, ରୋଡ ଯାଉଛେ ବେଲେ ଆମେ ଖୁସି ଥି ତ ଛାଡ଼ି ଦଉଛୁଁ। ଆମେ ଝଗଡ଼ା ନାଇଁ କି କିଛି ନାଇଁ। ହେ। ତ ଏବେ ସରକାର ନୁ କାଣା ଆଶା ରଖୁଛ? ସରକାର ଆମକେ ଯେନ୍ତା କରି ପୁନି ସହଯୋଗ କରୁ। ଜାଗା ଫାଗା ଟିକେ ଦଉ, ଘର୍ ଟିକେ ଦଉ, ଗରିବ ଦୁଖୀକେ। ହେଁ, ଖାଇବାକେ ଫୁନ୍ ନାଇଁ ଆର୍ ପିନ୍ଧବାକେ ଫୁନ୍ ନାଇଁ। କେତେ ବର୍ଷ ହେଲା ଏନେ ଅଛ ତମେ? ହେଁ? ଆମେ ଖଟିଆ ହେଲା ଦିନୁ ତ ଅଛୁଁ। ହେଲେ ବି କେତେ ବର୍ଷ ହେଇଯିବ? 45 ତ ହେବାନି। ହେ। ଇ ଜାଗା ଥି ଏଖା ଅଛୁଁ। କେନ୍ ଆଡ଼େ ବଢ଼ବାର୍ ନାଇଁ କି କମବାର୍ ନାଇଁ। ହଏ। ମୁଁ ବହୁତ ଗର୍ବୀ, ମୁଇଁ ଏ ପଞ୍ଚାୟତର ସରପଞ୍ଚ। ଗ୍ରାମ୍ୟ ଉନ୍ନୟନ ବିଭାଗ ତରଫରୁ ରାସ୍ତା ନିର୍ମାଣ କାମ ଚାଲିଛେ। ବଛାଜୁଜା, ମୋର ପଞ୍ଚାୟତର ବଛାଜୁଜା ଗାଁରେ ଆପଣମାନେ ଦେଖିଥିବେ ଯେ ରାସ୍ତା ବହୁତ ସଂକୀର୍ଣ୍ଣ ଥିଲା। ଗୁଟେ ଆମ୍ବୁଲାନ୍ସ ବି ଯିବା ଆସିବା କରବାର୍ ଲାଗି ଅସୁବିଧା ହଉଥିଲା। ଆମେ ଗାଁବାଲୀଙ୍କୁ ଅନୁରୋଧ କରିଥିଲୁ ଯେ ଯଦି ଆମେ ସରକାରୀ ସମସ୍ତ ସୁବିଧା ପାଇପାରମୁ, ଗାଁକେ ଗୁଟେ ଆମ୍ବୁଲାନ୍ସ ଆସିପାରବା, ତାହେଲେ ଆମେ ରାସ୍ତାକେ ଚଉଡ଼ା କରବାକେ ପଡ଼ବା। ବହୁତ ଖୁସି ଲାଗଲା ଯେ ଗାଁ କମିଟି ସମସ୍ତେ ବସିକରି ଆମେ ଯେନ୍ ଭାଇମାନଙ୍କର, ଯେନ୍ ମା ବାବାମାନଙ୍କର ଘର୍ ରାସ୍ତା ଉପରେ ଥିଲା, ତାଙ୍କର ନିଜସ୍ୱ ଜାଗା, ନିଜର ଘର୍, ସେମାନେ ନିଜେ ଖୁସିରେ ଭାଙ୍ଗି ଦେଇଛନ୍, ଯାହାଫଳରେ ରାସ୍ତା ପ୍ରଶସ୍ତିକରଣ ହେବା, ସରକାରୀ ସୁବିଧା, ଗାଁରେ ବସ୍ ଯିବା ଆସବା କରବା, ଆମ୍ବୁଲାନ୍ସ ଯିବା ଆସିବା କରବା। ବହୁତ ଖୁସି ଲାଗୁଛେ ଆଜ୍ଞା ଯେ ମୁଇଁ ପଞ୍ଚାୟତର ଯେନ୍ ସରପଞ୍ଚ, ଯେନ୍ତା ଆପଣମାନେ ଦେଖିଥିବେ 2019ରେ ସିହିନୀ ଗାଁ ପଞ୍ଚାୟତର ସିହିନୀ ଗାଁରେ ବି ଏଭଳିଆ ଅଭିନବ ପ୍ରୟାସରେ ପ୍ରାୟ 32ରୁ 34ଟା ପରିବାର ନିଜର ଘର ଭାଙ୍ଗି ଦେଇକରି ରାସ୍ତା ଦେଇଥିଲେ। ତତ୍କାଳୀନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ତାହା ପ୍ରଶଂସା ବି କରିଥିଲେ। ତାପରେ ଅଞ୍ଚଳରେ ବି ଆମେ ପ୍ରଶଂସା ଦେଇଥିଲୁ। ଏବେ ମଧ୍ୟ PWD ରାସ୍ତା ଯେନ୍ ଆମର ଚାଲିଛେ, ଟିଟଲାଗଡ଼ MI office ଠାରୁ କଳାହାଣ୍ଡି ସାଲେଭଟା ପର୍ଯ୍ୟନ୍ତ, ସେଇଟାରେ ବି ଆମର ଦେଖିବେ ପାଖାପାଖି 15-20ଟା ପରିବାର ନିଜର ଘରକେ ଭାଙ୍ଗି ଦଉଛନ୍। ଇ ଭଳିଆ ପଞ୍ଚାୟତରେ ମୁଇଁ ସରପଞ୍ଚ ହେଇକରି ବହୁତ ଗର୍ବିତ। କାରଣ ଦେଖୁନ୍, ଜାଗା ଗୁଟେ ଇଞ୍ଚ ଲାଗି ବି କେତେ ଝଗଡ଼ା ମାଡ଼ ହଉଛେ। ଆପଣମାନକେ ସହରକେ ଯିବେ, କି ଭଳିଆ କବଜା କରିକରି ରଖିଛନ୍, କିନ୍ତୁ ଆମର ପଞ୍ଚାୟତବାସୀ ଆମର ଅନୁରୋଧ ରକ୍ଷା କରିକରି ଯେନ୍ ହିସାବେ ନିଜର ଘରକେ ଛାଡ଼ି ଦଉଛନ୍, ଇନୁ ବଡ଼ କଥା କାଣା ଅଛି ଆଜ୍ଞା? ତାପରେ ମୁଇଁ ସରକାରକେ ଗୁଟେ ଅନୁରୋଧ କରମି, ଆମର ଯେନ୍ ଇ ଭଳିଆ ଅଭିନବ ପ୍ରୟାସ କରୁଛନ୍, ଯେନ୍ ବଦାନ୍ୟ ବ୍ୟକ୍ତିମାନେ ତାଙ୍କର ନିଜର ଜାଗା ଦାନ କରୁଛନ୍, ସରକାର ତାଙ୍କର ଲାଗି କିଛି ଗୁଟେ ପ୍ରୋତ୍ସାହନ କରୁନ୍, ଯାହା ଫଳରେ ଆମର ପାଖର ଆଖରେ ଯେନ୍ ଗାଁରେ ଯିବାର୍ ଲାଗି ସୁବିଧା ନାଇଁ ହେବାର୍, ବସ୍ ଯାଇ ନାଇଁ ପାରବାର୍ ଯେନ୍ ଗାଁକେ, ଯେନ୍ ଗାଁକେ ଆମ୍ବୁଲାନ୍ସ ଯାଇ ନାଇଁ ପାରବାର୍, ସେ ଗାଁର ଲୋକ ବି ଅନୁପ୍ରାଣିତ ହେବେ ଆରୁ ନିଜର ରାସ୍ତାକେ ଚଉଡ଼ା କରବାର୍ ଲାଗି, ନିଜର ଗାଁର ରାସ୍ତା ଚଉଡ଼ା କରବାର୍ ଲାଗି ସେମାନେ ବି ନିଜର ଘରର ଜାଗା ଛାଡ଼ିକରି ରାସ୍ତାକେ ଚଉଡ଼ା କରବାର୍ ଲାଗି, ଜାଗା ଦେବାର୍ ଲାଗି ସେମାନେ ଖୁସି ହେବେ। ତ ଦେଖୁଥିଲେ କେନ୍ ଭଳିଆ ପ୍ରତିକ୍ରିୟା ଦଉଥିଲେ, ମାନେ ଅତି ନିମ୍ନ ଶ୍ରେଣୀର, ଗରିବ ଶ୍ରେଣୀର ଲୋକମାନେ, ସେମାନେ ବି ଚାହୁଁଛନ୍ ଭଲ ଭାବେ ଯେନ୍ଟା ସମାଜରେ ରହବେ ଆଉ ଆବାସ ଯୋଜନାରେ ସାମିଲ ହେବେ ଆରୁ ଅନ୍ତର୍ଭୁକ୍ତ ହେଇକରି ଇନେ ଭଲ ଉନ୍ନତି କରବେ ବୋଲିକରି ସରକାର ନେ ଗୁହାରି କରିଛନ୍। ଆମେ ବି ଆମର ଚ୍ୟାନେଲ ମାଧ୍ୟମରୁ ଜଣାମୁ ସରକାରଙ୍କୁ କି ଇ ଗରିବ ଶ୍ରେଣୀର ପରିବାର ମାନଙ୍କୁ ଜଲଦି କିଛି ଗୁଟେ ଉପକୃତ ଘର ଦ୍ୱାର ବନେଇ ଦଉନ୍ ଆର୍ ବହୁତ ଖୁସିରେ ଏମାନଙ୍କୁ ରଖୁନ୍। ଆଉ ରାସ୍ତା ଯାହା ବି ହଉ, ରାସ୍ତା ଏତେ ସୁନ୍ଦର ରାସ୍ତା ବି ହେବା ବୋଲିକରି ଆମେ ଆଶା ରଖୁଛୁଁ। ଆପଣଙ୍କର ଅଞ୍ଚଳର ଭାଷା, ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।